ନାଇଁ ନା, ହବା ନା। ତ ଦେଖିପାରୁଥିବେ। ହ୍ୟାଲୋ ଏଭ୍ରିୱାନ୍, ଆଉ ଗୋଟେ ନୂଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛେଁ କି ସବୁ ଲୋକ୍ ଭଲରେ ଥିବେ। ତ ଗାଇସ୍, ଆଜି ହଉଛେ ଆମର୍ ଗାଁରେ ଚୈତ୍ରା ମନା ଯାଉଛେ, ତ ତମକେ ଦେଖେଇଦେମି ଚୈତ୍ରା ମାନବାଟା। ଆଉ ମନ୍ଦିର୍ ମନ୍ଥି ପୂଜା କରାହେସି, କୁକୁଡ଼ା ମାନେ ବଲି ଦିଆହେସି, ଆଉ ଛେଲ୍ ମେଣ୍ଢା ବି ବଲି ଦିଆହେସି। ଆଉ କାଣା ନୁ ଆଜି ଘଣ୍ଟ ବି ବୁଲବା, ତ ତମକେ ଦେଖେଇଦେମି। ତ ଗାଇସ୍, ଦେଖିପାରୁଥିବେ ଇଟା ଆମର୍ ଘରେ, ଦେଖିପାରୁଥିବେ ଇଟା ଆମର୍ ଘରେ ଚୈତ୍ରା ମାନବାର୍ ଲାଗି ଲିଆ ଭଜା ସରିଗଲା ନା। ତ ଦେଖନ୍, ଇଟାକେ ଏବେ ପାଗା ପଗି କରାହେବା, ଆଉ ମୁଆଁ ବନାଯିବା, ଆଉ ଲଡୁ ଲୁଡ଼ା ବନେଇକିନା ସେଟାକେ ମନ୍ଦିର୍‌କେ ନିଆଯାଇସି, ଆଉ ଘରେ ବି ପୂଜା କରାହେସି। ତ ଇଟା ଭାଜି ସାରଲେ ନା, ଭିଡିଓକେ କଣ୍ଟିନ୍ୟୁ ଦେଖବେ ଫାଷ୍ଟରୁ ଲାଷ୍ଟ ଯାଏଁ। ଆଶା କରୁଛେଁ କି ସବକେ ଭଲ୍ ଲାଗବା। ତ ଚାଲ, ଭିଡିଓକେ ଏନ୍ଜୟ କର, ଆଗକେ କାଣା କାଣା ହଉଛେ ତମକେ ଦେଖାମି। ତ ଗାଇସ୍, ଏବେ ଦେଖିପାରୁଥିବେ ମା ଏଟା ସେ ଫୁଲାଲିଆ ନିଜେ ଭାଜିକିନା ଏଟା ଛଣଉଛନ୍ ସେ ଧାନର ଚୋପାକେ। ତ ସେଟାକେ କହେସନ୍ ଡାଡ଼ି ଆମର୍ ଆଡ଼େ, ତ ସେଟାକେ ଛଣଉଛନ୍। ତ ଏଟା ମାକେ ଦେଖିନିଅ, ଏଟା ଫାଷ୍ଟ ବ୍ଲଗ୍‌ରେ ଆନିଛେ ମାକେ। ତ ଆର୍ ସପୋର୍ଟ କର, ଫାଷ୍ଟ ବ୍ଲଗ୍‌ରେ ବହୁତ ଆନମି। ଆଉ ତ ଦେଖନ୍, ଏଟା ସେ ଛଣେଇକିନା ଏବେ ପଗା ହେବା। ଫ୍ରେଣ୍ଡସ୍, ଏବେ ଖାନା ଖାଉଛେଁ, ତ ଚାଲ କେଁ କେଁ ଆଇଟମ୍ ହେଇଛେ ଆଜି, ତ ତମକେ ଦେଖେଇଦେମି। ତ ଚାଲ ଦେଖଉଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଟା ହଉଛେ ଆଲୁ ଆଉ ଭେଣି ଭଜା, ଆଉ ଏଟା ଆମିଲା କହେସନ୍। ତ ଏଟା ଆମ୍ ପଡ଼ିଛେ, ଆଉ ନାକଚନା, ଆଉ କାନ୍ଦୁଲ, ଆଉ ଏଟା ଚାଉଲ୍ ଚୁନା, ତ ସେଟାକେ କହେସନ୍ ଆମିଲା, ଆଉ ଭାତ। ତ ଚାଲ, ମୁଇଁ ଖାଇ ସାରସି, ତମକେ ମିଲମା ଆଉ ଆଗକେ ଭିଡିଓ ଦେଖମା। ତ ଗାଇସ୍, ମୁଇଁ ଶୋଇକିନା ଉଠଲାକେ ତ ଘଣ୍ଟ ଆସିକିନା ଭାଗି ଗଲା ନା, ତ ତମକେ ଦେଖେଇ ନି ପାରଲି। ତ ଆଗକେ ଯିମା, ଏବେ ବସ୍ତିକେ ଯିମା, ସେ ଲଙ୍କେଶ୍ୱରୀ ମନ୍ଦିର୍ ଜାଗାକେ। ତ ସେନ ଆମେ କୁକୁଡ଼ା ପଟେ ଦେବାର ଅଛେ, ତ ସେନ ପୂଜା ହେସି, ତ ତମକେ ଯାଇକିନା ଦେଖେଇଦେମି। ତ ଇଟା ମୁଇଁ ଘରେ ଅଛେଁ ଏବେ, ଶୋଇକିନା ଉଠଲାକେ ତ ଆସିକିନା ବେଲେ ଘଣ୍ଟ ଆସିଥିଲେ ହୋ, ଭାଗି ଗଲେ ନା ସେମାନେ। ତ ତମକେ ଚାଲ, ସେନେକେ ଯାଇକିନା ତମକେ ଦେଖାମି। କୁକୁଡ଼ା ପୁଜୁଛନ୍, ସେନ ଗୁଟେ ମନ୍ଦିର୍ ବନେଇକିନା ସେନ ବି କରାହେସି। ତ ଯିମା ଚାଲ, ଦେଖାବି। ତ ଗାଇସ୍, ଏବେ ଆମେ ଘରୁ ବାହାରି ପଡ଼ସୁଁ, ଆମ ଧୋବା ବାବୁ, ଆମର୍ ପୁତୁରା ପିଲା, ତ ମୁଇଁ କିନା। ତ ଦେଖିପାରୁଥିବେ, ଇ ଗଞ୍ଜାଟା ନଉଛୁଁ, ସେନ ପୂଜମା। ଗୁଡ଼ି ଗୁଟେ ବନା ହେଇଛେ, ତ ସେନ ପୂଜା ହେସି। ତ ଚାଲ ତମକେ ଦେଖେଇଦେମି, ଯିମା ଆଉ। ତ ଗାଇସ୍, ଏବେ ପହଞ୍ଚି ସାରଲୁ ନା, ତ ଚାଲ କୁକୁଡ଼ା ମାନକେ ଫୁକୁଛନ୍। ତ ଫ୍ରେଣ୍ଡସ୍, ଦେଖୁନ୍ ସେଆଡ଼େ, ତ ଚାଲ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେ ତମକେ। ତ ଗାଇସ୍, ଦେଖିପାରୁଥିବେ, ତ ଇନ ସେ ପୂଜା କରାହଉଛେ ସେ ଗୁଡ଼ିରେ, ଏଟା ଗୁଡ଼ି ବନେଇକିନା। ତ ଇନ କୁକୁଡ଼ା ମାନକେ ଠୁକା ହେବା ଏବେ। ତ ଏଟା ପୂଜା କରାଯାଇସି ପହେଲା, ତାପରେ କୁକୁଡ଼ାକେ ଠୁକା ଯାଇସି, ଦେନ୍ ତାପରେ ପୂଜା ହେସି କୁକୁଡ଼ା ମାନକେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ତ ଦେଖନ୍ ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାଏଁ, ଆଉ ବହୁତ କିଛି ତ ଭିଡିଓରେ ଦେଖେଇ ନି ପାରବାର୍। ତ ଦେଖନ୍, ଯେତେ ଯାହା ହେବା ମୁଇଁ ଦେଖଉଛେଁ ତମକେ। ତ ଇଟା ଦେଖନ୍, ମାମୁଁ ଗୁଟେ ଇଟା ଠୁକଉଛନ୍ ସେ କୁକୁଡ଼ାଟାକେ, ଆର୍ ସେଆଡ଼େ ଗୁଟେ ମାମୁଁ ପୂଜା କରୁଛନ୍। ତ ପହେଲା ଆମର୍ ଆଜୁ କରୁଥିଲେ, ସେ ଆଜୁ ଟିକେ ନି ପାରବାର୍ ନା, ସେଥିର୍ ଲାଗି ମାମୁଁ ମାନେ ପୂଜା କରୁଛନ୍। ତ ଦେଖିପାରୁଥିବେ, କୁକୁଡ଼ା ନି ଖାଇଲାକେ ମଦ ଦେଇକିନା କୁକୁଡ଼ାକେ ଇଟା କରାହଉଛେ। ତ ଦେଖନ୍, ତ ଫ୍ରେଣ୍ଡସ୍, କେନ୍ତା ଲାଗଲା ଭିଡିଓ ଯେ କହେବ, କମେଣ୍ଟ କହେବ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏତେ ଗୁଡ଼ା ଲୋକ୍ ବି ଅଛନ୍, ଆଉ ଏଟା ପୂଜା କରାହେସି, ତ ଆମର୍ ଗାଁ ସବୁ ଲୋକ୍ ଆସିକିନା। ତ ଗାଇସ୍, ଦେଖିପାରୁଥିବେ ଏବେ କୁକୁଡ଼ା ପୂଜିକିନା ସେ ହାଣ୍ଡିରେ ଇଟା ବ୍ଲଡ୍‌ଟା ଦିଆ ହଉଛେ କୁକୁଡ଼ାର। ତ ଫ୍ରେଣ୍ଡସ୍, ଦେଖନ୍, ଆଉ ବ୍ଲର୍ କରିଦେଇଛେଁ ସେଥିର୍ ଲାଗି, ତ ବେଲେ କାଣା ନୁ ଭିଡିଓକେ ୟୁଟ୍ୟୁବ୍ ସପୋର୍ଟ ନି କରେ, ସେଥିର୍ ଲାଗି ତ ଇଟାକେ ମୁଇଁ ବ୍ଲର୍ କରିଦେଇଛେଁ, ଦେଖିପାରୁଥିବେ। ତ ଦେଖନ୍, ଇଟା ଏନ୍ତା କିନା ପୂଜିକିନା ଇନ ଏବେ ବ୍ଲଡ୍‌ଟାକୁ ଚଢ଼ା ହେସି ମା'ଙ୍କ ନାଁରେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ। ଫ୍ରେଣ୍ଡସ୍, ଏବେ ଆମର୍ ପୂଜା ସରିଗଲା ନା, ତ ଦେଖିପାରୁଥିବେ, ଏଟା ସବୁ ସରିଗଲା ନା, ତ ଆମର୍ କୁକୁଡ଼ାକେ ବି ପୂଜିକିନା ଏବେ ଘରକେ ଯାଉଛୁ ନା। ତ ଚାଲ, ଘରକେ ଆର୍ କାଁ କାଁଟା କରମୁ, ତମକେ ଦେଖାମି। ତ ଫ୍ରେଣ୍ଡସ୍, ଏବେ ପୂଜା ପୂଜି ସରଲା କି ଏବେ ଆମେ ଘରକେ ଯାଉଛୁ। ତ ଇଟା ସେ ବସ୍ତି ଭିତରକେ ଆସିଥିନୁ, ଆଉ ଘରକେ ଯିମା। ତ ଚାଲ, ଘରକେ ଯାଇକିନା ମିଲମା ତମକେ। ତ ଫ୍ରେଣ୍ଡସ୍, ଏବେ ଆମେ ଯାଉଥିଲୁ ଆରୁ ତ ଦେଖନ୍, ଇଟା କମଲା କୁଆଡ଼େ ମା ଇଟା ଦେବତା, ତ ଦେଖିପାରୁଥିବେ। ତ ଇଟା ସେ ଲଙ୍କେଶ୍ୱରୀ ମନ୍ଦିର ସାମନାରେ ଇଟା। ଆଡ଼ୁ ଆସିଥିଲେ। ତ ଫ୍ରେଣ୍ଡସ୍, ଏବେ ଆମେ ଘରକେ ପହଞ୍ଚି ଗଲୁ ନା, ତ ଆମର୍ କୁକୁଡ଼ା ହେନେ ରଖିଛୁଁ, ଏବେ କାଟାକଟି କରମୁ। ତ କାଣା କାଣା ଚାଲିଛେ ଆମର୍ ଘରେ, ତମକେ ଦେଖେଇ ଦଉଛେଁ। ଫ୍ରେଣ୍ଡସ୍, ସେଟା ଚିକେନ୍ ରାନ୍ଧବାର୍ ଲାଗି ଏବେ ହଲ୍ଦି ମସଲା ବଟା ବଟି ଚାଲିଛେ। ଆର୍ ମାଧବ ବି ମୋବାଇଲ୍ ଦେଖୁଛେ, ଆମର୍ ରିଧି ନନୀ କିନ୍ଦ୍ରି ବୁଲୁଛେ, ଆମେ ମାଇସି ବସିଛନ୍, ଆମେ କୁକୁଡ଼ା କାଟବାର୍ ଲାଗି ରେଡ଼ି କରୁଛନ୍। ଆର୍ ଜଗା ବାବୁ ଗୁଟେ ବୁଲି ଆଇଛନ୍, ଦେଖବାର୍ ଲାଗି ଆଇଛନ୍ ହେଲେ। ଆରୁ ସେ ଧୋବା ଏବେ ଯେ ଯୁଆ ଟିକେ ପୁଡ଼ା ପୁଡ଼ି ଚାଲବା ରେ ସେ କୁକୁଡ଼ାକେ। ତ ଦେଖନ୍, ଇଟା ବେସର ବଟା ଚାଲିଛେ, ଏବେ ରାନ୍ଧା ରନ୍ଧି କଲେ ଖାଇମୁ। ଫ୍ରେଣ୍ଡସ୍, ଏବେ ତମକେ ଭିଡ଼ିଓ କ୍ଲିପ୍ ଆଗକେ ଦେଖେଇ ଦେଇଥିଲି, ସେ ଖଣେ ଯେନ୍ ଦାତା ଥିଲେ ଯେ, ସେଟାକେ ତମକେ ଏବେ ଆମର୍ ଆଡ଼େ ବୁଲି ଆସଲେ ତମକେ ଦେଖେଇଦେମି। ସେ ଦେବତାର ନାଁ ହଉଛେ କମଲା ଗଣେନ ଦେବତା। ସେଟା ଏବେ ଆସବେ ତ ତମକେ ଦେଖେଇଦେମି। ତ ଏଇଟା ହଉଛେ ଆମର୍ ଘର୍। ତ ଦେଖ, ତ ଫ୍ରେଣ୍ଡସ୍, ତମକେ ଦେଖେଇଦେବି ବୋଲଥିନି, ତ ସେ ଦେବତା କମଲା ଗଣେନ ମା, ତ ତମକେ ଚାଲ ଦେଖେଇଦେମି। ତ ଆମର୍ ପାଖ୍କେ, ଆମର୍ ପଡ଼ାକେ ଆଇଛନ୍, ଏବେ ଆସୁଛନ୍, ତ ତମକେ ଦେଖେଇଦେମି ଆସଲେ ନା। ତ ଚାଲ। ଦେଖୁଥିବୁ, ଭାବବୁ, କମଲା ଗଣେନ କରି। କାଏଁ ବୋଲେ? ତାର୍ ଦୃଷ୍ଟି ପକେନି, ବୁଝିଲୁ? ମତେ ଆସେନି ବାଲ୍ ବୁଦ୍ଧି। ଯା, ଯା। କଣ୍ଟା ନାଇଁ ଗଡ଼େ, ଯା। ଏ ବାବା ରେ, ମାତର୍ ମତେ ମିଛିଆ କରବାର୍ କରୁନି, ମୋର୍ ଝିଆ ସେ ମତେ ନି କରବାର୍। ଯା, ଯା, ଯା। ବାଲ୍ ବୁଦ୍ଧି ମାନେ ସୁନ୍ଦର କରି। ସବୁ ଶକ୍ତି, ବୁଦ୍ଧି, ଜ୍ଞାନ ସବୁ ଦେବା। ଯା, ଯା, ଯା। ପୂଜାରୀ ମାନେ ମତେ ମନା କରୁଥିଲେ, ପେଲି କରି ଆସୁଛେଁ। ବୁଝିଲୁ? ଯା ସେ। ଉଠ। ସବୁ ତ ବାଲ୍ ବୁଦ୍ଧି ମାନେ ସବୁ ସରଲା। ଆର୍ ପୂଜାରୀ ମାନେ କାଇଁକି ଅଗ୍ଧୁରି? କାଲକା ଆସିକରି ଇ ବାଲ୍ ବୁଦ୍ଧି କମଲା ଗଣେନ ସବୁ ବୁରୁନ୍ ବଢ଼େଇଛନ୍, ବୁଝିଲୁ? ଟିକିରି ନା ଥିଲେ ବି କିଏ ଦୃଷ୍ଟି ଦେଇ ନି ପାରେ, ବୁଝିଲୁ? ଯା, କିଏ ଦୃଷ୍ଟି ଦେଇ ନି ପାରେ। ତ ଟିକିରିକେ ମୁଇଁ ସବୁବେଲେ ନଜର ରଖିଛେଁ। କାଏଁଟା ଭାବି? ଯା, ସବୁ ବୁଦ୍ଧି ଶକ୍ତି ଲୋକ। ତ ଫ୍ରେଣ୍ଡସ୍, ଏବେ ଆମର୍ ମାଂସ ହେଇଗଲା, ତ ଏବେ ଆମେ ଖାନା ପିନା କରମୁ ନା, ତ ଦେଖେଇ ଦଉଛେଁ, ଚାଲ। ଯେନ୍ କହିଥିଲି ମୁଆଁ ବନା ଯାଏସି ଆର୍ ଲଡୁ ବୋଲିଥିଲି, ତ ଦେଖିପାରୁଥିବେ ସେଟା ମୁଆଁ ଲଡୁ ରଖା ହେଇଛେ ପୂଜା କରିକିନା। ତ ଚଣା ଆରୁ ସେ କାଣା ନୁ ମଉଲ୍ ଚାହାର୍ ମାନେ ପୂଜା କରାଯାଏସି। ଆଉ ଇନୁ ମାଂସ ରାନ୍ଧିକିନା ରେଡ଼ି କିନା ରଖା ହେଇଛେ, ଏବେ ଖାଏମା। ଏବେ ମାଧବ ବି ଖାଉଛେ, ଆମକେ ନି କାଢ଼ିଦେବା ତ ଏବେ କାଢ଼ିଦେବେ, ଖାଇମୁ। ଚାଲ ଦେଖାଇମି ତମକେ। ତ ଫ୍ରେଣ୍ଡସ୍, ଏବେ ରାତି ହେଇଯାଇଛେ, ତ ଆମର୍ ଆଡ଼େ ଲାଇଟ୍ ନାଇଁ ନା, ତ ଏବେ ଆମେ ଖାନା ଖାଉଛୁଁ, ତ ଦେଖେଇ ଦଉଛେଁ। ତ ଆମର୍ ଭାତ ଆର୍ ଚିକେନ୍ ଆରୁ ଦାଏଲ୍ ଖାଉଛୁଁ। ତ ଚାଲ ଖାଇକିନା ମିଲମା। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ଜଣାବ। ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବ। ଭିଡ଼ିଓକେ ଇନେ ଏଣ୍ଡ କରିଦେମା ନା। ସବକୁ ମୋର୍ ଆଡ଼ୁ ବାଏ। ଆଜି କଲାଣ୍ଡି।